ରେ ସବୁ, ତୁଇ ସବୁ ଦେଲୁ ପାସରି। କାଁ କରି ପାସରି ଦେଲୁ ରେ ମୂଢ଼ ମନ? କାଁ କରି କହ ତ? ଆରେ ମୂଢ଼ ମନ ହେଲୁ ଧନ ଧନ, ଆରେ ମୂଢ଼ ମନ ହେଲୁ ଧନ ଧନ, ହେଲୁ ଧନ ଧନ, ହେଲୁ ଧନ ଧନ। ବାବରେ, ଇ ଶୁଇଥିଲେ ବି ଧନ, ଚାଲିଗଲେ ବି ଧନ, ବସିଥିଲେ ବି ଧନ, କେନେ ଫୋନ କଲେ ବି ଧନ। ବାବରେ, ଖାଲି ଧନ, ଧନ, ଧନ ହେଇକରି ମରିଗଲା। ହେଲେ ଇ ଧନ ଲାଗି ବୋଲି କାଁ କରିଛେ ଆଜିକାଲି? ବାବରେ, ଇ ମୂଢ଼ ମନ କାଁ କଲା? ଏ ତୁଇ ତୋର ଭାଇକେ ହେଲୁ ଭଗାରୀ ରେ, ତୁଇ ତୋର ଭାଇକେ ହେଲୁ ଭଗାରୀ ରେ, ସବୁ, ତୁଇ ସବୁ ଦେଲୁ ପାସରି। ଏ ଦିନେ ନାଇଁ ପାରୁଛୁ ନାମ ଧରି ରେ, ଏ ଦିନେ ନାଇଁ ପାରୁଛୁ ନାମ ଧରି ରେ, ସବୁ, ତୁଇ ସବୁ, ତୁଇ ସବୁ ଦେଲୁ ପାସରି। ବାବରେ, ଆମର ସେ ବିପିନ ଆଜ୍ଞା, ଆମର ବିଶିମୁଡ଼ାର, ସେ ଆଜ୍ଞା ପୁଣି ଆମକୁ କିଛି ପୁରସ୍କାର ଦେଇଛନ୍, ତାଙ୍କର ଭଜନଟା ଯେନ୍ଟା ଶୁନଲେ, କିଛି ଦେଇଛନ୍। ଭଗବାନ ତାଙ୍କର ସର୍ବ ମଙ୍ଗଳମୟ କରନ୍ତୁ ବୋଲାନ ଦେଖବା। ଆଉ ଥରେ ଆନନ୍ଦ ଦେଖବା। ଦିନେ ନାଇଁ ପାରୁଛୁ ନାମ ଧରି ରେ, ସବୁ ଦେଲୁ ପାସରି। ବାବରେ ରେ, କିଏ କାହାକେ କହେଲା? ଇଟା ବିବେକ ପୁରୁଷ କହେଲା ମୂଢ଼ ମନକେ। ରେ ମୂଢ଼ ମନ, ଦିନେ ନାଇଁ ପାରୁଛୁ ନାମ ଧରି, ତାର ଅର୍ଥ ହେଲା ଆଜ୍ଞା ମାନେ, ମୋର୍ କିଛି ଗୀତ ପଛେ ନାଇଁ ଶୁନବି, ଇ ପଦେ ହେଲେ ଶୁନିଥାଉ। କେନ୍ତା ବତରା? ଯେତେବେଲେ ଆମେ ମାନେ ମାତା ଗର୍ଭରେ ଥିଲା, ବାବରେ, ସେଇ ସମୟରେ ଇ ଜୀବ ରଟୁଥିଲା ଆଜ୍ଞା ମାନେ, ଇ ଜୀବ ଜପୁଥିଲା ଆଜ୍ଞା ମାନେ, ଯେ ହେ ଭଗବାନ, ହେ ନାରାୟଣ, ହେ ବିଷ୍ଣୁ ନାରାୟଣ କୃଷ୍ଣ ବୈକୁଣ୍ଠ ବିଷ୍ଣୁ ସର୍ବା ଦାମୋଦର ହୃଷିକେଶ କେଶବ ମାଧବ ସବୁ ଏନ୍ତା କରି ଭଗବାନଙ୍କ ନାଁଟା ଜପୁଥିଲା। କାଁ ବୋଲୁଥିଲା? ହେ ଭଗବାନ, ମତେ ମୋର୍ ମାତା ଗର୍ଭରୁ ଟିକେ ଖସେଇ ଦିଅ ପ୍ରଭୁ। ଇ କୁମ୍ଭୀପାକ ନରକରୁ ଟିକେ ମତେ ଇ ମର୍ତ୍ତ୍ୟମଣ୍ଡଳକେ ନେଇଯାଅ। ଯଦି ମୁଇଁ ମର୍ତ୍ତ୍ୟମଣ୍ଡଳକେ ଗଲି ପ୍ରଭୁ, ତୁମର ନାଁ ଦିନ ରାତି ବସିକରି ଜପୁଥିମି ବୋଲେ। ହେଲେ ଯେତେବେଳେ ମାତା ଗର୍ଭରୁ ଇ ଜୀବଟା ଖସି ଆସଲା, ବାବରେ, କୁଆଁ କୁଆଁ ରାବ ଦେଲା ମାତ୍ରକେ, ବାବରେ, ଭଗବାନଙ୍କର ନାଁଟା ଭୁଲି ଗଲା। ହେଲେ ଏତେ ଦିନ ତ ଭୁଲି ଯାଇଛୁ ରେ ମୂଢ଼ ମନ। କାହାକେ 30 ବର୍ଷ ହେଲା, କାହାକେ 40 ବର୍ଷ ହେଲା, କାହାକେ 50, 60, 70 ବର୍ଷ ହେଇଗଲା, ତଥାପି ନାଁଟାକେ ପାସରି ଦେଇଛୁ। ବାବରେ, କାଁ କରି ପାସରି ଦେଇଛେ? ଆରେ ମୂଢ଼ ମନ ହେଲୁ ଧନ ଧନ, ଧନ ଲାଗି ବୋଲିକିରି। ବାବରେ, ଧନ, ଧନ, ଧନ। ଆଜ୍ଞା, ଧନ କେନ୍ଟା? ଇ ଟଙ୍କା ସୁନା ଆଜ୍ଞା, ଇ ଟଙ୍କା ଚିରି ଗଲେ ଗଲା ଆଜ୍ଞା, ଇ ଟଙ୍କା 2 ଲକ୍ଷ କେନ ହଜେଇ ଦେଲେ ଫେନ୍ 4 ଲକ୍ଷ କମେଇ ପାରମା। ଇ ଧନ କେନ୍ଟା? ଇ ସୁନା ରୂପା। ବାବରେ, ସୁନା ରୂପା 2 ଭରି କେନ ହଜେଇ ଦେଲେ ଫେନ୍ 4 ଭରି ଘିନି ପାରମା ଆଜ୍ଞା ମାନେ। ହେଲେ, ଆରେ ମୂଢ଼ ମନ ହେଲୁ ଧନ ଧନ, ଧନ ଲାଗି ବୋଲି ତୋର ଭାଇକେ ହେଲୁ ଭଗାରୀ। ଆଜ୍ଞା, ଭାଇକେ ଯଦି ଥରେ ହଜେଇ ଦେଲା, ଆର୍ ଥରେ ପାଇ ପାରମା? ମାକେ ଥରେ ହଜେଇ ଦେଲା, ଆର୍ ଥରେ ମା ପାଇ ପାରମା? ବାପାକେ ଥରେ ହଜେଇ ଦେଲେ, ଆର୍ ଥରେ ବାପା ପାଇ ପାରମା? ହେଲେ ଅସଲ ଧନଟା କେନ୍ଟା? ଇ ବ୍ଲଡକେ, ବାବରେ, ବ୍ଲଡକେ, ଆମର ବାପା ମାକେ, ଆମର ଭାଇକେ। ଭାଇ ଗୁଟେ ଯଦି ବାଟୁ ଚାଲି ଯାଉଛେ, ଆର୍ ଗୁଟେ ଭାଇ ତାର ମୁହଁ ନାଇଁ ଦେଖେ ବୋଲୁଛେ, ଏନ୍ତା ଏନ୍ତା କରି ମୁହଁ ମୋଡ଼ି ଦଉଛେ ବାବୁ। ତ ତେଣୁକରି, ଆରେ ମୂଢ଼ ମନ ହେଲୁ ଧନ ଧନ, ଇ ଧନ ଲାଗି ବୋଲି ତୋର ଭାଇକେ ହେଲୁ ଭଗାରୀ। ତ ତେଣୁକରି ଆଜ୍ଞା ମାନେ, କେହି କାହା ପ୍ରତି ହିଂସା, ଅହଙ୍କାର, କୂଟ କପଟ ନାଇଁ ରଖିବେ ଆଜ୍ଞା ମାନେ। ତ ତେଣୁକରି ତାର ତ କାଣା ଅଛେ? ବାବରେ, ଆରେ କେଡ଼େ ଦୁଃଖେ ମା ବୁଆ ଜନମ କଲେ, ଆରେ ତାହାକୁ ନାଇଁ ପାରଲୁ ଚିହ୍ନି ରେ ମୂଢ଼, ତାହାକୁ ନାଇଁ ପାରଲୁ ଚିହ୍ନି। ଏ କେଡ଼େ ଦୁଃଖେ ମା ବୁଆ ଜନମ କଲେ, ତାହାକୁ ନାଇଁ ପାରଲୁ ଚିହ୍ନି ରେ ମୂଢ଼, ତାହାକୁ ନାଇଁ ପାରଲୁ ଚିହ୍ନି। ଏ ଗର୍ଭଧାରୀ ମାକେ ଘରୁ ତଡ଼ି ଦେଲୁ, ନାଇଁ ଦେଲୁ ଥିର୍ ପାନି ରେ, କେଭେ ନାଇଁ ଦେଲୁ ଥିର୍ ପାନି। ଗର୍ଭଧାରୀ ମାକେ ଘରୁ ତଡ଼ି ଦେଲୁ, ନାଇଁ ଦେଲୁ ଥିର୍ ପାନି ରେ, କେଭେ ନାଇଁ ଦେଲୁ ଥିର୍ ପାନି। ମାଇଝିର କଥାକେ ଗାର୍ ନାଇଁ କାଟୁ, ମାଇଝିର କଥାକେ ଗାର୍ ନାଇଁ କାଟୁ, ଗାର୍ ନାଇଁ କାଟୁ, ଗାର୍ ନାଇଁ କାଟୁ। ବାବରେ, କେଡ଼େ ଦୁଃଖେ ମା ବୁଆ ଜନମ କଲେ, ତାହାକୁ ନାଇଁ ପାରଲୁ ଚିହ୍ନି। ଆମେ ମାନେ ଯେତେବେଳେ ଆମେ ମାନେ ମାତା ଗର୍ଭରେ ଥିଲା ଆଜ୍ଞା ମାନେ, ମା କେଡ଼େ କଷ୍ଟ ପାଇଥିଲା। ବାବରେ, ମା କେଡ଼େ କଷ୍ଟ ପାଇଥିଲା। ମା କାଣା ଖାଇମି ବୋଲେ ଖାଇ ନାଇଁ ପାରେ, କାଣା ପିଇମି ବୋଲେ ପିଇ ନାଇଁ ପାରେ। ଯେତେବେଳେ କହୁଥିଲା, ଭାବୁଥିଲା, କେନ୍ ମିଠା ଗୁଟେ ଖାଇମି କାଁ ବୋଇଲେ ଯେତେବେଳେ, ଇ ମାଗୋ, ମୋର୍ ପୁଅ ଭାଲ୍ କାଣା ହେଇଯିବା। ହେଁ, କେନ୍ ପାନି ଟିକେ ପିଇମି ବୋଇଲେ, ଇମା ଗୋ, ମୋର୍ ପୁଅ ଭାଲ୍ କାଣା ହେଇଯିବା, ମୋର୍ ଝି ଭାଲ୍ କାଣା ହେଇଯିବା ବୋଲେ ମା ନାଇଁ ଖାଇ, ନାଇଁ ପିଇ, କେଡ଼େ କଷ୍ଟରେ ଗର୍ଭରେ ରଖିଦେଲା ଆମକୁ। ଯେତେବେଲେ ଜନ୍ମ କରିଦେଲା ପରେ, ବାବରେ, ଜନ୍ମ କରିକି ତୋତେ ଲାଳନ ପାଳନ କରି ବଡ଼ କରିଦେଲା। ବଡ଼ କରିକି ବିହା କରିଦେଲା। ହେ ବିହା କଲା ପରେ ଯିବୁ ତ ଟିକେ। ଆବେ ବାବୁ, ତୋର ମା ଅଛେ କାଁ ବୋଇଲେ କାଁ ବୋଲେ ଜାନିଛୁ? କିଏ? କିଏ? ହେ ବୁଢ଼ୀ, ହେ ବୁଢ଼ୀ କଥା ମତେ ନାଇଁ କହ। ମା ସାଙ୍ଗେ ସାଙ୍ଗେ ବିହା ଦିନୁ ବୁଢ଼ୀ ହେଇଗଲା। ବାବରେ, ହେଁ, ତାପରେ ଏ ବାବୁ, ତୋର ବାପା ଅଛେ କାଁ ଯେତେ ବୋଲବୁ ନାଇଁ କାଁ? କାଁ ବୋଲବା ଜାନିଛୁ ତ? କିଏ? ହେ ବୁଢ଼ା, ହେ ବୁଢ଼ା କଥା ମତେ ନାଇଁ କହ। ବାବରେ, ମୁଇଁ ବୁଢ଼ା କଥା ନାଇଁ ଜାନି। ତ ସାଙ୍ଗେ ସାଙ୍ଗେ ବୁଢ଼ା ବୁଢ଼ୀ ହେଇଯିବେ। କେଡ଼େ ଦୁଃଖେ ମା ବୁଆ ଜନମ କଲେ, ତାହାକୁ ନାଇଁ ପାରିଲୁ ଚିହ୍ନି, ଆର୍ ଗର୍ଭଧାରୀ ମାକେ ଘରୁ ତଡ଼ି ଦେଲୁ, ନାଇଁ ଦେଲୁ ଥିର୍ ପାନି। ହେଲେ ମାଝିର କଥାକେ ବୋଲେ ଗାର୍ ନାଇଁ କାଟୁ। ଏ ବାବୁ! ଆଁ? ମାଝିର କଥା ଏମିତି ଗାର୍ କାଟଲୁ। ହଁ, ହଁ। ରାତି ଭୁକେ ଶୋଇଲୁ ବୋଲତ। ହଁ, ହେନ୍ତା କାଁ? ଆଜି ଦୁର୍ଗା ପୂଜାଟେ ହେଲାନ। ହଁ। ହଁ, ଆଜି ହେ ଘର ଏକ୍ସିଆଟେ ହେଲାନ। ହଁ, ମତେ ଶାଢ଼ୀରେ ଯଦି ଦରକାର ବୋଲି ଦେଲେ, ତାର କଥା ନାଇଁ ସରିଥିବାର ମୋଟର ସାଇକେଲ ବାହାର କରାବୁ। ଇ ଖମସିରିପାଲି ତରଭା ଫରଭା ଛାଡ଼ି ଦେ, ସିଧା ବଲାଙ୍ଗୀର ନେବୁ। ହଁ, ଆର୍ ସେ ମେହେର ବସ୍ତ୍ରାଳୟକେ ଯିବୁ, ଇ ଶାଢ଼ୀ ଘିନବୁ, ଇ ଶାଢ଼ୀ ଘିନବୁ। ଇଟା କେତେ ପଡ଼ବା? ଇଟା 22,000 ପଡ଼ବା। ଘେନ୍। ଇଟା କେତେ ପଡ଼ବା? ଇଟା 28,000 ପଡ଼ବା। ଘେନ୍। ହେଲେ ବାବୁରେ, ହେ ଦୁକାନେ ଥାଇକିରି ଥରେ ଆଜ୍ଞା ମାନେ ଚିନ୍ତା କରବେ, ମା ଯେନ୍ ଶାଢ଼ୀଟା ପିନ୍ଧିଥିଲା, ତାର ଫାଲଟା ଚିରି ହେଇଥିଲା। ବାପା ଯେନ୍ ଧୁତିଟା ପିନ୍ଧିଥିଲା, ତାରି ଫାଲଟା ଚିରି ହେଇଥିଲା। ହେଟା ତ ତୋର ମନେ ନାଇଁ ନା? ହେଲେ ବାବୁରେ, ମାଇଝିର କଥାକେ ଗାର୍ ନାଇଁ କାଟୁ, ମାଇଝିର କଥାକେ ଗାର୍ ନାଇଁ କାଟୁ, ଗାର୍ ନାଇଁ କାଟୁ, ଗାର୍ ନାଇଁ କାଟୁ। ଏ ଶାଢ଼ୀ ଘିନି ଦେସୁ ବାରି ବାରି ରେ, ଶାଢ଼ୀ ଘିନି ଦେସୁ ବାରି ବାରି। ବାବୁରେ, ଇଟା ନେବୁ, ଇଟା ନେବୁ, ଇଟା ନେବୁ, ବାରି ବାରି କରି ଘିନୁଛୁ। ହେଲେ ମା ବୁଆର କଥା ଚିନ୍ତା ନାଇଁ କରବା। ଏ ଶାଢ଼ୀ ଘିନି ଦେସୁ ବାରି।